ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ତ ଏଇଟା ହଉଛେ ସକାଲର ଭିଡ଼ିଓ, ଆଉ ମୁଇଁ ଆସିଥିଲି ନିକେ ବିଜେପୁର, ମୋର ଗୁଟେ କାମ ପଡ଼ଲା ସେଥିର୍ଲାଗି ବୋଲିକରି। ତ ଏଇଟା ଦେଖୁନ୍, ମୁଇଁ ଆସିଛେଁ ପ୍ରାଚୀ ଘରକେ, ଆଉ ବହୁତ ଦିନ ପରେ ଏଇଟା ଆସିଛେଁ। ତ ଏଇଟା ଦେଖୁନ୍, ବନେଇଛନ୍ ଦହିବରା, ଆଉ ବୋଧେ ଟାଇମ୍ ହେଇଯାଇଥିଲାନ, 10, 10:30 ବୋଧେ ବାଜି ଯାଇଥିଲାନ। ତ ଏଇଟା ସବୁ ଟିଫିନ୍ ପତର ବନେଇ କରି ନିକେ, ଆମକୁ ଏଇଟା ଡାକିଥିଲେ, କେହି ନାଇଁ ଖାଇଥିତେ। ତ ଏଇଟା ସମସ୍ତଙ୍କର ଲାଗି କାଢୁଛନ୍ ଟିଫିନ୍, ଆଉ ମୁଇଁ, ପ୍ରତୀକ, ପିୟୁଷ ଆଉ ପ୍ରାଚୀର ମା, ତ ଆମେ ଚାରି ଜଣ ହିଁ ଥିଲୁ। ଆଜ୍ଞା ବି ତ ନାଇଁ ଥି, ଛୁଆମାନେ ବି ତ କେହି ନାଇନ। ପିୟୁଷ ଆଉ ପ୍ରତୀକ ତ ଏଇଟା ଆସିଛନ୍, କାଲି ମାନେ ପହଞ୍ଚିଛନ୍। ତ ଦୁଇ ଜଣ ଏକା ସାଙ୍ଗେ ବିଜେପୁର ପଲେଇ ଆସିଥିଲେ। ତ ମୋର ବି ଯେତେବେଲେ କାମ ଥିଲା ନିକେ, ମୁଇଁ ମାନେ ପ୍ରତୀକକେ ଅଟକିବାର୍ ଲାଗି କହିଥିଲି। ତ ଏକା ସାଙ୍ଗେ ଇହାଦେ ଦୁଇ ମା ପୁଅ ଫିର୍ ବାହାରି କରି ଯିମୁ। ତ ବହୁତ ଦିନ ପରେ ଭେଟ୍ ପଡ଼ିଛୁଁ, ବହୁତ ହି ଭଲ୍ ଲାଗୁଛେ ଆଉ ବହୁତ ମାନେ ନିକେ ନିଜର ଘର୍ ଲେଖେଁ ଲାଗ୍ସି। ଯେହେତୁ ଇନ ଆମେ 2 ବରଷ ରହିଥିଲୁ, ଇ ପରିବେଶ, ଇ ଘର୍ ଦୁଆର୍, ମାନେ ସବୁ ନିକେ ପୁରା ନିଜର୍ ବାଗି ହିଁ ଲାଗ୍ସି। ଯେନ୍ତା କି ମତେ କେନ୍ସିନ ମାନେ ଏତ୍କି ଭଲ୍ ନାଇଁ ଲାଗେ, ଇନ ଯେତ୍କି ଭଲ୍ ଲାଗ୍ସି। ତ ଇଟା ଦେଖୁନ୍, ଦୁଇ ଛୁଆ, ଦୁଇ ମା, ଇଟା ଚାରି ଜଣ ବସିକରି ଟିଫିନ୍ ପତର୍ ଖାଉଛୁଁ। ବହୁତ ହି ଛୁଆମାନଙ୍କର୍ ସାଙ୍ଗେ ମଜା ଲାଗ୍ସି ନିକେ, ଭଲ୍ ଲାଗ୍ସି। କେତେ ଦିନେ ଥରେ ଭେଟ୍ ପଡ଼ବେ ଆଉ ମାନେ ମିଶିକରି ରହେବେ ବେଲେ ବହୁତ ହି ଭଲ୍ ଲାଗ୍ସି। ଟିଫିନ୍ଟା ଖାଇସାରିଲା ପରେ ନିକେ, ତାରପରେ ଏଇଟା ଆମେ ବାରିଆଡ଼କେ ଆସିଛୁଁ। ଆଉ ଇନ ବହୁତ୍ ମାନେ ଶାଗ୍ ଜଗେଇଛନ୍, ଦେଖୁନ୍ କେତେ ପ୍ରକାର ଶାଗ୍ ଜଗେଇଛନ୍। ଗୁଆଁସେମି, ଭେଣ୍ଡି, ମାନେ ସବୁ ପ୍ରକାର ପନିପରିବା ଟିକେ ଟିକେ ଜଗେଇଛନ୍। ଆଉ ଆମ୍ ନିକେ ବହୁତଟି ଆମ୍ ଫଲିଛେ, ଲେମ୍ବୁ ବହୁତଟେ ଫଲିଛେ, ପୁରା ଗଛ୍ ଭରପୁର ହେଇକରି। ତାପରେ ଲିଚୁ ବି ବହୁତଟେ ଫଲିଛେ। ମାନେ ଇ ପରିବେଶଟା ଏତେ ଭଲ୍ ଲାଗ୍ସି, ଏତେ ଶାନ୍ତି ଲାଗ୍ସି ନିକେ, ନାଇଁ କହୁନ୍ ନ। ତ ସବୁଆଡ଼େ ମାନେ ନିକେ ଖରା ଦିନ ହେଲେ ବି ପୁରା ହରା ଭରା ସେ ବର୍ଷା ଦିନ ଲେଖେ ଲାଗୁଛେ। ଆଉ ଏଇଟା ଦେଖୁନ୍, ଫୁଲ୍ ଗଛ୍ ମାନେ ବି, ମାନେ ଘରର୍ ନିକେ ତିନି ସାଇଡ୍‌କେ ପୁରା ମାନେ ଗ୍ରିନେରୀ ଅଛେ, ମଝିରେ ଘର୍ ଅଛେ, ବହୁତ ହି ଭଲ୍ ଲାଗ୍ସି। ଆଉ ସାମ୍ନାରେ ଫିଲ୍ଡ ଅଛେ, ବିରାଟ ବଡ଼ ଫିଲ୍ଡ, ଯେନ୍ଟା କି ବିଜେପୁରର ସବୁନୁ ବଡ଼ ଫିଲ୍ଡ ଏ। ତ ଏଇଟା ଦେଖୁନ୍, ତୁଲୁଛୁଁ ଶାଗ୍ ମାନେ। ଏଇଟା ମୁଇଁ ନିକେ ଆନିକରି ଆସବାର୍ ଲାଗି ଏଇଟା ତୁଲି ଦଉଛନ୍। ଆଉ ଆମର୍ ଲାଗି ନିକେ ଚାଉଲ୍ ଚୁଲା ବି ସବୁ ଲଗେଇଥିଲେ ନ, ମାନେ ରହେବ ବୋଲିକରି କହୁଥିଲେ। ତ ମୋର୍ ବି ଅସୁବିଧା ଥିଲା, ଯେହେତୁ ଛୁଆମାନେ ନିକେ ଘରେ ସମସ୍ତେ ଥିଲେ, ମାର୍କେଟିଂ କରବାର୍ ଥିଲା। ତ ମୁଇଁ 11 ବଜେ ତ ପହଞ୍ଚିକରି ମୋର୍ ଫିର୍ ରନ୍ଧା ବଢ଼ା କରବାର୍ ଥିଲା, ସେଥିର୍ଲାଗି ବୋଲିକରି ମୁଇଁ ତାଙ୍କୁ ମନା କଲି, ଆଜି ନାଇଁ ରହୁନ ବୋଲିକରି। ଆଉ ଆମେ ଏଇଟା ତୁଲୁଥିଲୁ ନିକେ ତାଙ୍କର୍ ଫୋନ୍ଟି ଆଇଲା, ତାଙ୍କର୍ ବି ଏମର୍ଜେନ୍ସି ଗୁଟେ ପଡ଼ଲା। ତ ତାମାନେ ବି ବାହାରି କରି ସାଙ୍ଗେ ସାଙ୍ଗେ ଗଲେ, ତାମାନେ ବି ବାହାରିଲେ, ଆମେ ବି ବାହାରିଲୁ। ଭାତ୍‌ଟା କିନ୍ତୁ ରାନ୍ଧି ଦେଇଥିଲେ ନ। ତ ଦେଖମା ଫିର୍ ଅଲଗା କେବେ କେବେ ଆସ୍ଲେ। ତ ଖଡ଼ା ଶାଗ୍ ଦେଖୁନ୍, ଆଉ ଏନ୍ତା ତୁଲି ତୁଲି ଖାଇବେ ନିକେ ଫ୍ରେଶ୍ ମାନେ ପନିପରିବା ବହୁତ ହି ଭଲ୍ ଲାଗ୍ସି। ଆଉ ଇନର୍ କିଛି ବି ଜିନିଷ୍ ହେଲେ ନିକେ ଆମକୁ ପଠେଇ ଦେସନ୍, ମାନେ ଲିଚୁ ହଉ କି ସପେଟା ହଉ କି ଆମ୍ ହଉ କି ପନିପରିବା ଯାହା ବି ହଉ ନିକେ ପଠେଇ ଦେସନ୍ ଆମର୍ ପାଖ୍‌କେ। ଆଉ ଆମେ ଯେତେବେଲେ ଇନ ରହୁଥିଲୁ ତ ସବୁ ନିଜେ ତୁଲି କରି ଖାଉଥିଲୁ, ମାନେ ପ୍ରତ୍ୟେକ ଜିନିଷ୍ ମାୟା, ବଢ଼ଲ୍ ନୁ ଆରମ୍ଭ କରି କରି ନିକେ ମୁନଗା ଶାଗ୍ ସୁଗି, ମାନେ ବହୁତ ଜାଗା ଏରିଆ ଅଛେ, ସେଥିର୍ଲାଗି ସବୁ ଗଛ୍ ପତର୍ ବି ଆଉ ହେତେ ପରିଶ୍ରମ କରସନ୍ ବି। ଦେଖୁନ୍, ପୁରା ମାନେ ସବୁଆଡ଼େ କ୍ଲିନ୍ ହେଇଛେ, ଗୁଟେ ମାନେ ଲଟା ବି ନାଇନ। ଖାଲି ପନିପରିବା ସବୁ ଅଛେ। ଆଉ ଆମ୍ ଦେଖୁନ୍, ବହୁତଟି ଆମ୍ ଫଲିଛେ। ଯେହେତୁ ଆମେ ଇନ 2 ବରଷ ରହୁଥିଲୁ ନିକେ, ନିଜର୍ ଘର୍ ବାଗିର୍ ହିଁ ଲାଗ୍ସି। ଆଉ ମେନ୍ ଜିନିଷଟା ହଉଛେ ନିଜର୍ ସମ୍ପର୍କଟା ଆମର୍ ମାନେ ଭଲ୍ ଅଛେ, ପୁରା ମାନେ ଆମେ କ୍ଲୋଜ୍ କି ମାନେ ଗୁଟେ ମା ଛୁଆ ବାଗିର୍ ନିଜର୍ ମାନେ ବହେନ୍ ବହେନ୍ ବାଗିର୍ ଆମେ ଚଲସୁଁ। ତ ଆମେ ନିକେ ଟିକେ କମ୍ ଟାଇମ୍ ରହେଲୁ, ବୋଧେ ଅଧା ଘଣ୍ଟା 45 ମିନିଟ୍ ରହେଲୁ। ଇଆଡ଼େ ସିଆଡ଼େ ମାନେ ଶାଗ୍ ଡାଲ୍ ତୁଲା ତୁଲି କରି ଟାଇମ୍ ପଲେଇଗଲା। ତ ମୁଇଁ ଉପରକେ ଆଉ ଯାଇ ନାଇଁ ପାରିଲିନ, ଆମେ ମାନେ ଯେନ ରହୁଥିଲୁ। ଆଉ ଇହାଦେ ବି ଲାଗ୍ସି ନିକେ ଏଇଟା ଆମର୍ ଘର୍ ବୋଲିକରି, ଆଉ କହେସନ୍ ବି ତମର୍ ଘର୍ ବୋଲିକରି। ତ ବହୁତ ଭଲ୍ ଲାଗ୍ସି। ଆଉ ଲିଚୁ ଦେଖୁନ୍, କେତେ ଲିଚୁ ମାନେ ପୁରା ଭରପୁର ହେଇକରି ଫଲିଛେ। ମାନେ ଖାଇବାର ଅପେକ୍ଷା ନିକେ ଦେଖବାର୍‌କେ ବହୁତ ହି ମାନେ ସୁନ୍ଦର ଲାଗୁଛେ। ଏଇଟା ଦେଖୁନ୍, ଆଉ ଯେନ୍ ପାଖେ ଅଛେ ନିକେ ଆଉ ଗୁଟେ ଆଜ୍ଞାଙ୍କର ଘର୍, ସେଟା ବି ପୁରା ଲାଇନ୍‌ଟେ ତାଙ୍କର୍ ଲିଚୁ ଲାଗିଛେ। ଲିଚୁ ଆଉ ମାନେ ପଇଡ଼, ସପେଟା ପୁରା ଭରପୁର ହେଇକରି ଇ ଗାର୍ଡେନ୍ ମାନକେ ଅଛି। ତ ବହୁତ ହି ସୁନ୍ଦର ଲାଗୁଥିଲା ମତେ। ଆଉ ଇ ଜାଗା ମାନକେ ନିକେ ବହୁତ ହି ଖୁଜା ଲାଗ୍ସି, କାଏଁ କି ଇନ ଆମେ ସବୁବେଲେ ବସୁଥିଲୁ, ଛାତ୍ ଉପରେ ବସୁଥିଲୁ, ମାନେ ଫିଲ୍ଡରେ ଚାଲୁଥିଲୁ, ବୁଲୁଥିଲୁ, ମାନେ ସବୁ ଜିନିଷ୍ ନିକେ ଘେ ଘେ ବହୁତ ମନେ ପଡ଼୍ସି, ଆଉ ବହୁତ ହି ମାନେ ନିକେ ସୋର୍ ଲାଗ୍ସି ଇ ଜାଗାକେ ମତେ। ତ ଦେଖୁନ୍, ଏଟା ମାନେ ସେ ଆମ୍ ଗଛ୍ ନିକେ ବାହାରକେ ବି ଅଛେ, ବାହାରେ ବି ନିକେ ବହୁତଟେ ଆମ୍ ଫଲିଛେ, ବାକି ଇଆଡ଼େଟା ଛୁଆମାନେ ଖାଇ ବି ଦେସନ୍। ତ ଏଇଟା ପିୟୁଷ ଆଉ ପ୍ରତୀକ ଏଇଟା ତୁଲୁଛନ୍ ଆମ୍, ଏଇଟା ମୁଇଁ ନେଇକି ଯିମି। କେତେ ଆମ୍ ଫଲିଛେ ରେ। ଏଇ ବର୍ଷ ନିକେ ଆମ୍ ମାନେ ବହୁତ କମ୍ ଫଲିଛେ, ବାକି ଇ ଗଛ୍ ମାନକେ ନିକେ ପୁରା ଭରପୁର ହେଇକରି ଫଲିଛେ। ଆଉ ଇ ଗଛର ଆମ୍ ନିକେ ଛୋଟ ଛୋଟ ବହୁତ ହି ମିଠା ଲାଗ୍ସି ଏଇଟା। ତ ଏଇଟା ଦେଖୁନ୍, ଏଇଟା ମାନେ ଘର୍ ଲାଗିରେ ସବୁ ଫିଲ୍ଡ ଅଛେ, ମାନେ ବିରାଟ ବଡ଼ ଫିଲ୍ଡ ଅଛେ ଇନ, ଯେନ୍ଟା କି ବିଜେପୁରର ସବୁ ମାନେ ଫଙ୍କସନ୍ ପତର୍ ଯାହା ବି ହଉ ଇନ ହେସି। ଇନ ମାନେ ହଟଲି ବି, ମାନେ ଡେଲି ହଟଲି ବି ଇନ ବସ୍ସି। ଆଉ ଅନନ୍ତ ପୂଜା ହଉ କି ମୀନା ବଜାର ହଉ କି କିଛି ବି ପର୍ବପର୍ବାଣୀ ହେଲା ନିକେ ଇ ଜାଗାରେ ହିଁ ହେସି ପ୍ରାୟ ସବୁ ଜିନିଷ୍ ମାନେ। ତ ଭଲ୍ ଲାଗ୍ସି ଆଉ ମର୍ଣ୍ଣିଂ ୱାକ୍, ଇଭିନିଂ ୱାକ୍ କରବାର୍ ଲାଗି ବି ବହୁତ ବଢ଼ିଆ ଜାଗାଟିଏ। ଏଇଟା ହଉଛେ ଘରର୍ ଭ୍ୟୁ। ଆଉ ଘର୍ ଯେନ୍ତା ବି ହଉ ନିକେ, ମାନେ ଘରର୍ ମାନେ ସବୁଆଡ଼େ ଯେନ୍ ଗ୍ରିନେରୀ ଅଛେ, ସବୁ ଗଛ୍ ପତର୍ ଅଛେ ନିକେ, ସେଥିର୍ଲାଗି ବୋଲିକରି ବହୁତ ହି ଭଲ୍ ଲାଗ୍ସି ଘରଟା। ଆଉ ପୁରା ନିକେ ମାନେ ଶାନ୍ତି ଲାଗ୍ସି। ଆଉ ଉପରକେ ବି ଯିବେ, ଯେହେତୁ ମାନେ ତାଙ୍କର୍ ଆଖେ ପାଖେ ନିକେ ସବୁ ଚାଷ୍ ଜମି ଅଛେ, ତ ସବୁବେଲେ ମାନେ ଖରା ଦିନେ ବି ଚାଷ୍ ହେସି, ସେଥିର୍ଲାଗି ବୋଲିକରି ଉପରେ ବି ନିକେ ପୁରା ଥଣ୍ଡା ପବନ ମାନେ ଦେସି। ଖରା ଦିନେ ବି ବହୁତ ଭଲ୍ ଲାଗ୍ସି ଉପରେ ବି। ଆଉ ଘର୍ ଲାଗିକରି ନିକେ ମାନେ ହସ୍ପିଟାଲ, ବ୍ଲକ୍ ମାନେ ସବୁ କିଛି ଅଛି। କିଛି ମାନେ ଅସୁବିଧା ନାଇନ, ହଟଲି ବି ଅଛି। ତାପରେ ଇଆଡ଼କେ ନିକେ ସବୁ ଇହାଦେ ମାନେ ସବୁ ଦୁକାନ ବଜାର ବି ସବୁ ହେଇଗଲାନ। ତ ଆରାମସେ ନିକେ ନିଜେ ଏକଲା ବି ସବୁ ମାର୍କେଟିଂ ପତର୍ କରି। ଘର୍ ଦ୍ୱାର୍ ନିକେ ଯାହା ବି ହେଇଥାଉ, ବାକି ଗୁଟେ ଗୁଟେ ପରିବେଶ୍ ଥିସି, ଯେନ କି ପୁରା ନିଜକେ ଶାନ୍ତି ଲାଗ୍ସି। ତ ଇ ଜାଗା ଗୁଟେ ଏନ୍ତା ଲାଗ୍ସି ନିକେ, ପୁରା ମାନେ ମତେ ତ ବହୁତ ଶାନ୍ତି ଲାଗ୍ସି। ଆଉ ଜୀବନରେ ନିକେ ଯଦି ବି ମତେ କେନ ଭଲ୍ ଲାଗ୍ସି ବଲେ, ମତେ ଇ ଘରେ ହିଁ ସବୁନୁ ଭଲ୍ ଲାଗୁଥିଲା। ଘର୍ ତ ଯାହା ହଉ, ମତେ ଇ ପରିବେଶରେ ବହୁତ ଭଲ୍ ଲାଗୁଥିଲା, ଆଉ ଇ ଫ୍ୟାମିଲିରେ ମତେ ବହୁତ ଭଲ୍ ଲାଗୁଥିଲା। ତ ଇନ ନିକେ ଆମେ ଦୁଇ ମା ଆଉ ଦୁଇ ଛୁଆ ଚାରି ଜଣ ଇଟା ଫଟୋ ସୁଟ୍ କରୁଛୁଁ, ଫଟୋ ଭିଡିଓ ଇନ ବନଉଥିଲୁ। ଆଉ ଏନ୍ତା ଗୁଟେ ଟାଇମ୍ ଥିଲା ନିକେ, ବୋଧେ 4-5 ବରଷ ଆଗରୁ ଇ ଜାଗାରେ ଏକା ଛୁଆମାନଙ୍କର ସାଙ୍ଗେ ଆମେ ଫଟୋ ଗୁଡ଼ା ଉଠେଇଥିଲୁ। ଆଉ ସେତ୍କି ଦିନ ପରେ ଇଟା ମାନେ ଆଏଜ୍ ଉଠଉଛୁଁ 4-5 ବରଷ ପରେ। ତ ବହୁତ ହି ଭଲ୍ ଲାଗୁଛି। ତାର୍ ପରେ ଆମେ ବାହାରି କରି ପଲେଇ ଆସ୍ଲୁ। ଆଉ ଦେଖୁନ୍, ଘରେ ଯାହା ଯାହା ବି ଜିନିଷ୍ ଥିଲା ନିକେ ସବୁ ଇଟା ଭରି ଦେଇଛନ୍, ଆମ୍ ଦେଇଛନ୍। ତାପରେ ଆଜ୍ଞା କେନ୍ଦୁ ଆନିକରି ଆଇଲେ, କେନ୍ଦୁ ଦୁଇ ଜରି ଆନିଥିଲେ, ଆମକୁ ଗୁଟେ ଜରି ଦେଲେ। ତାପରେ ଇଟା ଶାଗ୍ ତୁଲି ଦେଇଥିଲେ, ମାଖନ୍ ଶାଗ୍ ଆଉ ଖଡ଼ା ଶାଗ୍। ଯେହେତୁ ହରବର ହରବର ଥିଲା ନିକେ, ବେଶୀ କିଛି ମାନେ ଆମେ ତୁଲି ନାଇଁ ପାରଲୁନ। ଆଉ ପଣସ୍ ଗୁଟେ ଥିଲା, ମୁଇଁ କାଟିଲି ଆଉ ଫାଲେ ତାକର୍ ଲାଗି ରଖିଦେଇଛେଁ, ଫାଲେ ମୁଇଁ ଆନିକରି ଆଇଛେଁ। ତାପରେ ଦହିବଡ଼ା ବନେଇଥିଲେ, ଦହିବଡ଼ା ବି ଛୁଆମାନଙ୍କର୍ ଲାଗି ପ୍ୟାକିଂ କରିଦେଲି। ତ ଆସିକରି ଇଟା ମୁଇଁ ରାନ୍ଧୁଛେଁ ଶାଗ୍, ମାନେ ଶାଗ୍ ନିକେ ଫ୍ରେଶ୍ ଫ୍ରେଶ୍ ମାନେ ରାନ୍ଧିଦେଲେ ଭଲ୍ ଲାଗ୍ସି। ଆଉ ରଖିଦେଲେ ବାସି ଚାସିଟା ନାଇଁ ଭଲ୍ ଲାଗେ, ସେଥିର୍ଲାଗି ବୋଲିକି ଖଡ଼ା ଶାଗ୍ ରାନ୍ଧିଦେଲି, ମାଖନ୍ ଶାଗ୍ ବି ରାନ୍ଧି ଦଉଛେଁ। ଆଉ ଆମ୍ ବି ନିକେ ଗୁଡ଼ା ଛାଞ୍ଚିକରି ଆମ୍ ଖଟା କରିଦେଇଛେଁ। ଆଉ ଡାଏଲ୍ ରାନ୍ଧିଛେଁ। ମୁଇଁ ବୋଧେ ପହଞ୍ଚିଲି 11, 11:30 ବଜେ ଆଡ଼େ, ରାନ୍ଧୁନ୍ ରାନ୍ଧୁନ୍ ବୋଧେ 1:30 ବାଜିଗଲା, 1-1:30 ବାଜିଗଲା। ଆଉ ଛୁଆମାନେ ବି ନିକେ ମାର୍କେଟ୍ ଯାଇଛନ୍। ଦେଖୁଁ କେତେବେଲେ ଆସୁଛନ୍ ଯେ। ଆଉ ଭାତ୍ ନିକେ ଭାତ୍ଟା ରାନ୍ଧି ଦେଇଛନ୍, ତ ବହୁତ୍ ବଡ଼ଟେ କାମ୍ କରିଦେଇଛନ୍। ଆଉ ଭାତ୍ ବସେଇଥିଲେ ନିକେ ମତେ ଆଉ ଟିକେ ଡେରି ହେଇଥିତା ବୋଧେ। ତ ଇଟା ମାଖନ୍ ଶାଗ୍, ମାଖନ୍ ଥିଲା, ମାଖନ୍ ଶାଗ୍ ନିକେ ଇଟା ରାନ୍ଧି ଦେଇଛେଁ ଆଉ ଇଟା ଆମ୍ ଖଟା ବସଉଛେଁ। ତ ରେଡ଼ି ହେଇଗଲା ମୋର୍ ଭାତ୍ ତୁନ୍। ବାକି ଶାଗ୍ ଡାଲ୍ ନିକେ ଛୁଆମାନଙ୍କର୍ କାହାରିର୍ ବି ପସନ୍ଦ ନି ଥି, ଆଉ ମୁଇଁ ତ ଭଜା ଭୁଜି କରି ନାଇଁ ପାରଲିନ, ଖାଇଦେଲେ। ଇଟା ହଉଛେ ସନ୍ଧ୍ୟା ଟାଇମ୍ର ଭିଡିଓ। ଇନ ସମସ୍ତେ ବସିକରି ମଜା ମଜଲିସ୍ କରୁଥିଲୁ, ବାବୁର ସାଙ୍ଗଟେ ଆସିଥିଲେ, ବହୁତ କମେଡ଼ି କରସନ୍ ଇ ବାବୁ। ଆଉ ଇଟା ଦେଖୁନ୍, ବାଇଗନ୍ କୋବି ଇଟା ମାନେ ପିପିଲିପାଲିନୁ ଇଟା ଆନି ଦେଇଥିଲେ, ଚନା ବି ଇଟା ଘିନିଥିଲି ତ ଆନି ଦେଇଥିଲେ। ଇଟା ଥିଲା ଆଜିର ଗୁଟେ ମୋର୍ ଛୋଟେ ଭିଡିଓ। ଆପଣଙ୍କୁ ଯଦି ଭଲ୍ ଲାଗଲା, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ।